କୁଟି କୁଟା କରି ସରେଇ ଦେଲେନ। ଜିନ୍ଦାବାଦ। ଜିନ୍ଦାବାଦ। ତ ଗାଇସ୍, ଆଜି ଆମର୍ ଗୁଞ୍ଜିତରା ଫିଲ୍ଡକେ ଆସି ପହଞ୍ଚି ଯାଇଛୁଁ ଆମେ। ତ ଫିଲ୍ଡ କାମ ଚାଲିଛେ, ଖେଲ୍ ପଡ଼ିଆ ଲାଗି ପଇସା ପତର ଉପରୁ ଆସିଛେ। ତ ଦେଖୁନ୍ କେତେ ମେହନତ କାଣା ଚାଲିଛେ। ଆମର୍ ସରପଞ୍ଚ ଦା ଆସିକରି ଉପସ୍ଥିତ ହେଇଛନ୍। ତ ବହୁତ ଭଲ୍ ସାହାଯ୍ୟ କରୁଛନ୍, ବହୁତ ବଢ଼ିଆ ଆମକେ ସହଯୋଗ କରୁଛନ୍, ଭଲ୍ ଲାଗୁଛେ। ଆମର୍ ଗାଁର ଗୁଟେ ହ୍ୟୁମାନିଟି, ଆମର୍ ପିଲାମାନଙ୍କର ଏକତା କରୁଛନ୍। ଆଜି ଆମର୍ ଗୁଞ୍ଜିତରାର ପିଲାମାନେ ବହୁତ ଖୁସ୍ ଅଛନ୍। ତ ଏତେ ଏତେ ବର୍ଷ ହେଲା କେନ୍ ସରପଞ୍ଚ ବି ଏତେ କାମ ନାଇଁ କରି, ପହେଲା ଆମର୍ ସମୟ ଦାସ ବହୁତ ବଢ଼ିଆ କାମ କରୁଛନ୍, ପିଲାମାନେ ବହୁତ ଖୁସ୍ ଅଛନ୍, ଆଗକେ ବି ଏନ୍ତା କାମ କରୁଥୁନ୍ ଆର୍ ବହୁତ ସେମାନକେ ଜୟ ଜୟ କରୁଥିମା ଆମେ। ଆର୍ ଆମ ସରପଞ୍ଚ ଦା ଉପସ୍ଥିତ ଅଛନ୍, ଦେଖିପାର, ସରପଞ୍ଚ ଦା କାମ ବତଉଛନ୍, ସବୁ ପିଲାମାନକେ ସହଯୋଗ କରୁଛନ୍, ଖାନା ପିନା ବି ଦେଲେ ଏଛେନ୍। ଆଉ ସକାଳ 6 ବଜାରୁ କାମ ଚାଲିଛେ, ଇଛେନ୍ 10-11 ବାଜି ଗଲାନ, ଆଉ ବଢ଼ିଆ ଲାଗୁଛେ। ଆସୁନ୍ ପଚରାମା ଟିକେ ଆମର୍ ପିଲାକେ, କେନ୍ତା ଲାଗଲା ବାବୁ? ବହୁତ ଭଲ୍ ଲାଗୁଛେ, ବହୁତ ଖୁସି ଅଛୁ। ଆମର୍ ସରପଞ୍ଚ ଆଜ୍ଞା ଆମକୁ ସପୋର୍ଟ କଲେ, ଆଉ ଜେସିବି ଫେସିବି ସବୁ କିଛି ଲଗେଇଦେଲେ, ଆଉ ୟୁନିଟି ରହ, ଭଲସେ ଖେଲା ବୁଲା ଖେଲା ବୁଲା ଆମର ଲାଗି କରିଦଉଛନ୍। ତ ସେଥିଲାଗି ବହୁତ ଖୁସି ମୁଇଁ, ଆଉ ଧନ୍ୟବାଦ। ଧନ୍ୟବାଦ। ତ ଆସୁନ୍ ଆମେ ଆଶିକକେ ପଚରାମା, କେନ୍ତା ଲାଗୁଛେ ଏଇ ଫିଲ୍ଡକେ ଆସିକରି ଉପସ୍ଥିତ ହେଇକିନା? ବହୁତ ଭଲ୍ ଲାଗୁଛେ। ପହେଲା ତ ମେନଲି କହେମି, ଆମର ଏଡ଼େ ବଡ଼ ଗାଁ ଗୁଞ୍ଜିତରାରେ କୌଣସି ୟୁଟ୍ୟୁବରଟେ ନାଇଁ ଥାଏ। ନାଇଁ। ଆଉ ଫାର୍ଷ୍ଟ ଟାଇମ୍ ଆମ ଧରଣୀ ଭାଇ ଚ୍ୟାନେଲକେ ସବସ୍କ୍ରାଇବ୍ ଆରୁ ବେଲ୍ ଆଇକନ୍ ଲାଇକ୍ କରବାଟା ନାଇଁ ଭୁଲବେ ଭାଇମାନେ। ଆଉ ଏତ୍କି ସିନିୟର ଜୁନିୟର ଆଜି ଯେନ୍ ଏକତା ହେଇକରି ଆମେ ଶ୍ରୀମାନ ସରପଞ୍ଚ ମହୋଦୟ ସମୟ ବେହେରା ନିକେ ଗଲୁ, ଆର୍ ଆମକୁ ଏତ୍କି ଯେନ୍ ସହଯୋଗ ଆର୍ ଯୋଗାଯୋଗ କଲେ, ବହୁତ ବଢ଼ିଆ ଲାଗୁଛେ। ଆର୍ ଏନୁ ଏନକେ କୌଣସି କାମ ମାନେ ନାଇଁ ଥାଏ, ଯାହା ସରପଞ୍ଚ ଇଲେକ୍ସନ ହେଇଥିଲା, ସରପଞ୍ଚ ହେଇଥିଲେ, କିନ୍ତୁ ଆମ ସରପଞ୍ଚ ମହୋଦୟ ଶ୍ରୀମାନ ସମୟ ବେହେରା ଆମକୁ ଯୋଗାଯୋଗ କଲେ, ସିନିୟର ଜୁନିୟର ମିଶିକିରି ଯେତ୍କି ଗଲୁ, ଆରୁ ଏତେ ସପୋର୍ଟ କଲେ ଆମକୁ, ବହୁତ ବହୁତ ଧନ୍ୟବାଦ ତାଙ୍କୁ। ଆଉ ବହୁତ ଭଲ। ଇଛେନ୍ ଅଛନ୍ ଆମର୍ ମନ ଭାଇ, ଆଉ ଇଆଡ଼େ ଅଛନ୍ ଦେଖିପାର। ତ ମନ ଭାଇ ବହୁତ ପୁରା କାମ, ପୁରା ଗଛ୍ ଖୁଟ୍ କୁଟି କୁଟା କରି ସରେଇ ଦେଲେନ। ତ ପଚରାମା କୁଟିକିନା କେନ୍ତା ଲାଗଲା, କେନ୍ତା ଲାଗଲା ଭାଇ? ବହୁତ ବଢ଼ିଆ ଲାଗୁଛେ ଫିଲ୍ଡଟା, ଯେନ୍ଟା ସବୁ ପିଲାମାନେ ମିଶିକିରି ଯେନ୍ଟା କରୁଛୁଁ, ଫିଲ୍ଡ ସବୁ ସଫା କରୁଛୁଁ। ଫିଲ୍ଡଟେ ହଉ ଯେ ବହୁତ ବଢ଼ିଆ ହେବା, ଯେନ୍ଟା ସରପଞ୍ଚ ଆଜ୍ଞା ଯେନ୍ଟା କରିଛନ୍, କେବେ କେନ୍ ସରପଞ୍ଚ ନାଇଁ କରିଥେ। ହଁ। ଫିଲ୍ଡ ଖୋଲା, ସେ ଲୋକ ସହଯୋଗ ଦେଲେ ଯେ ବହୁତ ବଢ଼ିଆ। ବହୁତ ଭଲ କଥା, ଖୁସିର କଥା। ସରପଞ୍ଚ ଆଜ୍ଞା ଯେନ୍ଟା କରୁଛନ୍, ପିଲାମାନେ ବହୁତ ଖୁସି, ଆନନ୍ଦ ନଉଛନ୍। ଆଉ କାଣା କହେମା, ଯେତେ ତାଙ୍କର ପ୍ରଶଂସା କଲେ ମଧ୍ୟ ବହୁତ କମ୍ ଆଏ। ବହୁତ ଭଲ୍ ଆଏ ସମୟ ଦା, ଯେନ୍ଟା କି ଇ ବର୍ଷ ଆସିକିନା ବହୁତ 5 ବର୍ଷ ଯେନ୍ଟା ତାଙ୍କର କାର୍ଯ୍ୟକଳ ଆମ ପିଲାମାନର ଉତ୍ସାହିତ କରୁନ୍, ଆର୍ 5 ବର୍ଷ ଯେନ୍ଟା ହଉଛେ ପିଲାମାନକେ ଏକ କରି କରି ରଖୁଛନ୍, ବହୁତ ଭଲ୍ ଲାଗୁଛେ। ସମୟ ଦାକେ ହାତ ଯୋଡ଼ି କରି ଆମେ ନିବେଦନ କରୁଛୁ ଯେ ଏନ୍ତା ଏକା ସାହାଯ୍ୟ କରୁଥ ସରପଞ୍ଚ ଦା, ଆର୍ ଆମର ଗୁଞ୍ଜିତରା ଗାଁ ପିଲାମାନକେ ଏନ୍ତା ଏକା ସାହାଯ୍ୟ କରୁଥ। ତ ଦା, ବହୁତ ବହୁତ thank you. ତ ଏବେ ପଚରାମା ଆମର ବିକାଶ ଦୋସ୍ତକେ। ତ ଦୋସ୍ତ, ଫିଲ୍ଡ କେନ୍ତା ଲାଗୁଛେ ଆର୍ କାଣା ଭଲ୍ ଲାଗୁଛେ କି ନି? ଫାର୍ଷ୍ଟ ଅଫ୍ ଅଲ୍ ତ ଆମ ଧରଣୀ ଅଫିସିଆଲ ଚ୍ୟାନେଲକେ ଲାଇକ୍, ସେୟାର ଆଉ କମେଣ୍ଟ କରବେ। କାଏଁ ଯେ କି ଆମର ଆଖେ ପାଖେ ଆମର ଗାଁ ଗହଲିରୁ ଜଣେ ଲୋକ ଆଗକେ ଏତେ କିଛି କରବାଟା ବହୁତ ବଡ଼ କଥା। ବହୁତ ବଡ଼ କଥା। ଆଉ ମୁଇଁ ହେଲାନ ଛୁଆ ବେଲୁ ଖେଲୁଛେଁ, 8-10 ବର୍ଷ ହେଲାରୁ ଆମର ଗାଁରେ କେବେ ବି କେନ୍ସି ଆମର ଫିଲ୍ଡ ନାଇଁ ଥାଏ। ଗୁଟେ ଫିଲ୍ଡ ଥିଲା ଭିତରେ, ସେଟାକେ ବି ଆମର ମାଏଟ୍ ଫାଏଟ୍ କୁଡ଼ି କୁଡ଼ା କରି ସେଟା ବି ନଷ୍ଟ ହେଇଯାଇଥିଲା। ଆର୍ ଗୁଟେ ଆମର ପ୍ରାଇଭେଟ ଜାଗା ଥିଲା ଯେନ ଖେଲୁଥିଲୁ, ସେ ଫିଲ୍ଡ ବି ବର୍ତ୍ତମାନ ଏବେ ନାଇଁନ। ନାଇଁନ। ବାକି ଆମର ଯେନ୍ ଗଭର୍ଣ୍ଣମେଣ୍ଟ ଜାଗାଟା ଛଡ଼ା ହେଇଥିଲା, ସେଟା ବି ବହୁତ ବହୁତ ବର୍ଷ ଧରି କରି ହେଇଥିଲା। ବାକି ଆମେ କିଛି କରି ନାଇଁ ପାରୁଥାଇ, ଖେଲି ବି ନାଇଁ ପାରୁଥାଇ, କାରଣ କି ଫିଲ୍ଡଟା ହେତେ ଖେଲବା ଯୋଗ୍ୟ ନାଇଁ ଥାଇ। ବଟ୍ ଆମେ କିଛି ପିଲା ଆମର ସିନିୟର ଜୁନିୟର ଯେତେ ସବୁ ସହଯୋଗ କଲେ, ଗୁଟେ ଦିନ ମିଟିଂ କଲେ, ଆଉ ଯାଇକି ସରପଞ୍ଚ ଆଜ୍ଞା କହିଲେ ଯେତେବେଲେ କି ଆମର ଇ ପ୍ରୋବ୍ଲେମ୍ ଅଛେ ବଲିକରି କହିଲାକେ ସରପଞ୍ଚ ଆଜ୍ଞା ଫାର୍ଷ୍ଟ ଯେନ୍ତା କହିନୁ ସେ ସେନ୍ତା ହିଁ ଆମର ରିକ୍ୱେଷ୍ଟକେ ଗ୍ରହଣ କଲେ। ତ ସେଥିର୍ଲାଗି ଆମକେ ବହୁତ ଖୁସି ଲାଗଲା। ଆଉ ଯେତେ ସବୁ ସହଯୋଗ କରଛନ୍ ସେଟା ବହୁତ ବଡ଼ କଥା, କାଏଁ ଯେ କି ଗାଁ ମାଏଟ୍ ନେ ଗୁଟେ ଗେମ୍ ସ୍ପୋର୍ଟ ନାଇଁ ଥିବା ବୋଲେ ପିଲାମାନେ ଆଗକେ ଡେଭଲପ୍ ନାଇଁ କରନ୍। କାଏଁ ହେଲା ଯେ ମେଣ୍ଟାଲ ହେଲ୍ଥ ସାଙ୍ଗେ ସାଙ୍ଗେ ଫିଜିକାଲ ହେଲ୍ଥ ବି ଦରକାର। ଦରକାର। ଗାଁରେ ଫିଜିକାଲ ହେଲ୍ଥ ନାଇଁ ଥିବା ଯଦି, ଆଜିକାଲି ପିଲାମାନେ ଦେଖୁନ୍ ସବୁ ମୋବାଇଲ ଫୋବାଇଲ, କିଏ ପବଜି, କିଏ କାଣା, ବାକି ଫିଜିକାଲ ଗେମ୍ କାହାର ବି ନାଇଁ। କାହାର ବି ନାଇଁ। କିଏ ନା ଫୁଟବଲ, ନା କ୍ରିକେଟ, ନା କିଛି କିଛି ନାଇଁ, ଆଉଟଡୋର ଗେମ୍ ହିଁ ନାଇଁ। ନାଇଁ। ତ ଆମେ ଭାବୁଛୁଁ କି ଯେହେତୁ ଇ ଫିଲ୍ଡଟା ହେଇଯିବା ବୋଲେ ଆମର ଗାଁ ଆଖପାଖର ପିଲାମାନେ, ପଞ୍ଚାୟତର ପିଲାମାନେ ବି ଆଗକେ ଆସିକରି ଖେଲଲେ ତାଙ୍କର କିଛି ଗୁଟେ ଇମ୍ପ୍ରୁଭ ହେବା। କିଏ ଦୌଡ଼ା ଦୌଡ଼ି କରି କରି କିଏ ଆର୍ମି ଯିବା, କିଏ ଡିଫେନ୍ସ ଲାଇନରେ ଯିବା। ତ ସେଥିର୍ ଲାଗି ସେଟା ଗୁଟେ ଭାବି କରି ବହୁତ ନିଜକେ ନିଜ୍ ଖୁସ୍ ଲାଗୁଛେ। ଆରୁ ଏତିକି ମୁଇଁ କହେମି, ଆରୁ ଆଗକେ ଯେନ୍ ହେବା, କ୍ଲବ୍ ଫ୍ଲବଟେ ହେବା କି ଆମର ପେଣ୍ଡାଲଟେ ହେବା, ସେନ ଲାଗି ଆମେ ସରପଞ୍ଚ ଆଜ୍ଞା ରିକ୍ୱେଷ୍ଟ କରମୁ। ଆର୍ ଇନ ପିଚ୍ ବି ବନାଯିବା, ବର୍ତ୍ତମାନ ତ ଏବେ କାମ ଚାଲିଛେ। ତାପରେ ଦେଖମା, ଯେତେ ସବୁ ସହଯୋଗ କରୁଛନ୍ ସେଟା ତ ବହୁତ ବଡ଼ କଥା, ବାକି ଆଗକେ ବି ଏନ୍ତା ସହଯୋଗ କରି କରି ଥିବେ ବୋଲିକରି ଆମର ଆଶା ଅଛି। ଆଶା ଅଛି। ସରପଞ୍ଚ ଆଜ୍ଞାକେ ଜୁହାରଟେ କରୁଛୁଁ। ତ ଦେଖି ପାରଲ ତ ପିଲାମାନେ ବି ବହୁତ ଖୁଶ ଅଛନ୍ ଆର୍ ସରପଞ୍ଚ ଦା ସିଆଡ଼େ ଅଛନ୍ ଆର୍ JCB କେ ବତଉଛନ୍। ଇଟା ହେଲା ପହଲା ଦିନ, ପହଲା ଦିନରେ ଏକା ଏତେ କାମ ସରିଛେ, ଆଉ ଇଟା କଣ୍ଟିନ୍ୟୁ 4-5 ଦିନ ରହେବା କାମ। ଆଉ ଫିଲ୍ଡ କେ ପୁରା ବହୁତ ବଢ଼ିଆ କର୍ମା ଫିଲ୍ଡ କେ, ଇନେ ହେବା ନଲକୁଆଁ ହେବା, ଷ୍ଟେଜ୍ ହେବା, ବହୁତ ପ୍ରକାରର ସବୁ ଜିନିଷ କରାବେ ଆମର ସରପଞ୍ଚ ଆଜ୍ଞା। ତ ଭଲ୍ ଲାଗୁଛେ ଗୁଟେ ଆମର୍ ଗାଁରେ ଗୁଟେ ଏନ୍ତା କରୁଛନ୍ ଆମର୍ ସରପଞ୍ଚ ଆଜ୍ଞା। ତ କମେଣ୍ଟ ମାଧ୍ୟମରେ ଜଣାବ କେନ୍ କେନ୍ ଗାଁର ସରପଞ୍ଚ ଆଜ୍ଞା ଏନ୍ତା କାମ କରୁଛନ୍, ତ କମେଣ୍ଟ କରି କରି ଜଣାହ। ଧନ୍ୟବାଦ। ତ ଆସୁନ୍ ଦେଖମା, ଇଆଡ଼େ ଅଛନ୍ ଆମର୍ ଭାଇ ଗୁଟେ, ମାଥୁନ ଭାଇ। ମାଥୁନ ଭାଇର ମେହନତ ଦେଖ, ମେହନତ ଦେଖି ପାରବ, କେତେ ମେହନତ। ମାଥୁନ ଭାଇ, ମାଥୁନ ଭାଇ, ଶୁଣ, ଫିଲ୍ଡ କେ ଆସିକରି କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଇ ମେହନତର ଫଲ୍ ମିଲବା ତ? ହଁ ଭାଇ, ହଁ, ପଦେ, ପଦେ ଶୁନ ମୋର୍ କଥା। ତମର ଖୁସି ଲାଗୁଛେ କି ଦୁଃଖରେ ଇ କାମ କରୁଛ? ଖୁସି ଲାଗୁଛେ। ଖୁସି ଲାଗୁଛେ, ସତ୍ କହ। ହଁ, ତ ଇଟା ଭାଇ, ମାଥୁନ ଭାଇ କେ ବି ମାନେ ମନରୁ ଦିଲରୁ କହୁଛନ୍, ବହୁତ ଖୁସ ଲାଗୁଛେ। ଇଟା କେନ୍ ଜବରଦସ୍ତ ନାଇଁ କରବାର୍ ଭାଇକେ। ତ ଆସୁନ୍ ଆର୍ ଆଗକେ ଆର୍ ପଚରାମା। ତ ବାବା, କାଣା ହାଲଚାଲ ବାବା, କେନ୍ତା ଲାଗୁଛେ ଆମର ଫିଲ୍ଡ କେ? ଯାହା ବି ହଉ, ଶ୍ରୀଯୁକ୍ତ ଆମର ଇଏ ଆମର ସରପଞ୍ଚ ଆଜ୍ଞାଙ୍କୁ ଆମର ଖୁବ୍ ଧନ୍ୟ ଧନ୍ୟବାଦ, ଧନ୍ୟ ଧନ୍ୟବାଦ, ବୁଝିଲ କି ନାଇଁ? ଆଉ ଇ ଆମର ଫିଲ୍ଡଟା ଟିକେ ଆଜି କରୁଛନ୍ ସଫା ସୁତର ଯେ ଆମେ କାଟ କୁଟି କରି କରି ଖଣେ ଖଣେ ନଉଛୁଁ ଯେ ବହୁତ ଖୁସି କଥା। ଫିଲ୍ଡ ବି ସଫା ଦିଶବା, ଲୋକ୍ ଦେଖି ପାରବେ, ମଜା ମଜଲି ଲାଗ୍ବା। ଇନେ ତ ଖାଲି ଗୁଲମି, ସାତବନି ଅନେକ ଲୋକ୍ ଆଉଛନ୍। ସେ ରାସ୍ତାରେ ପିଲାମାନେ ଖେଲୁଥିବେ ଯେ ଫୁଟବଲ ଖେଲଲେ ଖୁବ୍ ଭଲ୍ ଲାଗ୍ତା। ବହୁତ ଉତ୍ସାହିତର କଥା। ଉତ୍ସାହିତର କଥା। ମନସ୍କାମନା ପୂର୍ଣ୍ଣ ହେତା। ଯେନ୍ ଭିତରେ ଆସିକରି ଅଧା ଘଣ୍ଟା ବି କି ଘଣ୍ଟା ବି ଦେଖିକରି ଗଲେ, ଓ ବଢ଼ିଆ ହେତା ବୋଲି ଆମର ଖୁବ୍ ଆଶା ଥିଲା। ମନ ଟିକେ ଆନନ୍ଦ। ଆନନ୍ଦ ହେତା। ଆର୍ ସେ ଖୁବ୍ ଆମର ଆଶା ଥିଲା। ଆଜିକେ ସେ ଜିନିଷଟାକେ ଆମେ ବନେଇ କରି ହେଇଛେ। ଆମେ ଚଛା ପୂଜା କରି ଆମେ ଠିକ୍ କରବାର ଅଛି। ଏଟା କେନ୍ ଗାଁ ତି ଏଟା? ଏଟା ଗୁଞ୍ଚିତରାର ଆଜ୍ଞା। ମୋର୍ ନାଁ ମଣି ଜାନି ଆଜ୍ଞା, ଗୁଞ୍ଚିତରା ମୁଇଁ। ଆର୍ ପଞ୍ଚାୟତ? ପଞ୍ଚାୟତ ତେତେଲଖୁଟି। ମୁଇଁ ଆଇସିଥିଲି। ମୋର୍ ଖେତ୍ ଆଡ଼େ ବୁଲି ଯେ, ଏଇ ଆଜ୍ଞା ମାନେ ଏନ୍ତା ଏନ୍ତା କରୁଛନ୍ ଯେ, ମୁଇଁ ତୁଇ ଆଡ଼େ ଧରିଥିଲି, ମୁଇଁ ବୋଲି ଯାଉଛି ଖଞ୍ଜ ଚତରା ବୋଲି ଆଇସି ଆଜ୍ଞା। ତ ବବାର କଥା ତ ଶୁନଲ, ଶୁନିକରି ଭଲ୍ ଲାଗିଥିବା। ଆଉ ଧନ୍ୟବାଦ ସବକେ ଆମର୍ ଭିଡିଓ କେ ଦେଖୁଥିବାର୍ ଲୁ। ସୋ ଗାଇସ୍, ଆମର ଫିଲ୍ଡ ବନଉଛେ, ମୋର୍ ଦା ଇନ ଭ୍ଲଗ ବନଉଛନ୍। ପୁରା ଦିଲ୍ ସେ ସପୋର୍ଟ କର ମୋର୍ ଦା, ପୁରା ଦିଲ୍ ସେ ସପୋର୍ଟ କର ଗାଇସ୍। ଆଜି ଫିଲ୍ଡ ଫିଲ୍ଡକେ ଆସିକରି କେନ୍ତା ଲାଗୁଛେ? ଫିଲ୍ଡକେ ଆସିକରି ଭଲ୍ ଲାଗୁଛେ ଦା, ବହୁତ ମେହନତ ହଉଛେ, ପିଲାମାନେ ଆଇଥିନୁ, ପୁରା ଖାସ୍ ଲାଗଲା। ଯେହେତୁ ତମେ ବି ଆଇଛ ବ୍ଲଗ୍ ବନେଇଥିଲେ, ଆର୍ ବହୁତ ଖୁସ୍ ଲାଗୁଛେ। ତ ଆଉ କିଛି ନାଇଁ କହେ, ପୁରା ଯେତେ ବି ଅଛ ୟୁଟ୍ୟୁବ୍ ଚ୍ୟାନେଲ୍ ଫ୍ୟାମିଲି ମାନେ, ସବୁ ଦାକେ ସପୋର୍ଟ କର, ଫୁଲ୍ ସପୋର୍ଟ, ଫୁଲ୍ ପ୍ୟାର। Thank you, bro. ଆରୁ ଆଗାମୀ ଇଲେକ୍ସନରେ ବି ଆମର୍ ସରପଞ୍ଚ ମହୋଦୟ ଯଦି ଖଡ଼ା ହେବେ ବୋଲେ ଆମେ ୟୁନିଟି ହେଇକିରି ସେ ଲୋକ ଆମେ ଭୋଟ ଜିତାମୁ। ଆଉ ସମୟ ବେହେରା ଜିନ୍ଦାବାଦ। ଜିନ୍ଦାବାଦ। ସମୟ ବେହେରା ଜିନ୍ଦାବାଦ ଥିବା ଆର୍ ରହେବା। ରହେବା। କାଁ ବୋଲଛ? ଆସ ପିଲାମାନଙ୍କୁ ବୁଝାମା। ସୋ ଗାଇସ୍, ଆଗାମୀ ଇଲେକ୍ସନରେ ଯଦି ସରପଞ୍ଚ ଦା ଆମର୍ ଠିଆ ହେବେ ତ ଆମେ ଜିତାମା କି ନି? ସିଓର ଜିତାମା। ସରପଞ୍ଚ ଦା ଜିନ୍ଦାବାଦ। ଜିନ୍ଦାବାଦ। ବେହେରା ଜିନ୍ଦାବାଦ। ସମୟ ବେହେରା ଜିନ୍ଦାବାଦ। ଜିନ୍ଦାବାଦ। ବାବା, ଆମେ ଚାଲନୁ। ହଁ, ଚାଇଁଟା ବାଏ ବାଏ ବେଟା, ଯୋ, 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 ଯୋ। 20 ବର୍ଷ ତଲେ ଏଟା ଇନେ ଗାଇଛୁ ଆଜି। ଓକେ, ଓକେ, ଖୁସିର କଥା। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, କହିଦିଅ। ହଁ, ହଁ, ପ୍ରଭୁ, ତାଙ୍କର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ସବସ୍କ୍ରାଇବ୍ କର, ସବସ୍କ୍ରାଇବ୍ କର। ହଁ, thank you, thank you.